ଗୁଡ୍ ମର୍ଣ୍ଣିଂ, କେନ୍ତା ଅଛ ସବୁ? ଆଶା କରୁଛେ ସବୁ ଭଲ୍ ଥିବ। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସଞ୍ଜୀବ କୁମାର ଓଡ଼ିଆ ବ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଭାଇ, ଆଜି ସକାଳୁ ସକାଳୁ ଆମେ ଟିକେ ମାନେ ଦେଖୁଛନ୍, ସ୍ୱଚ୍ଛ ଭାରତ ଅଭିଯାନ ଚାଲିଛେ ବେଲେ ଘର ପଛାଡ଼ ଟିକେ ବେଶୀ, ମାନେ ଝାରଲଟା ବେଶୀ ହେଇଯାଇଥିଲା, ତ ଟିକେ ସଫା କରୁଛୁଁ। ଆଉ ବାଲ୍ଟି ଫାଲ୍ଟି ଅଛେ ସବୁ, ମରିଚି ଯେତେ ବୁଟା ମାନେ ଅଛେ, ସବକେ ପାଣି ପୁଣା ଦିଆ ଚାଲିଛେ। ତ ଟିକେ ସଫା କରୁଁ, ତାପରେ ଆଉ କଥା ହେମା। ତ ଦେଖୁଛନ୍, ଏତେ ନାଇଁ ଥିଲା କେଁ, ପୁରା ଇନର ପୁରା ଝାର ପୁରା ଭର୍ତ୍ତି ଥିଲା ଟିକେ, ବହୁତ ପୁରା ସାଁପ ସୁପି ଆସବା ସେ ହିସାବରେ ଭାବିକିନା ସବୁ କାଟି ପକଉଛେଁ। ଦେଖୁଛନ୍ ତ ଏଇଟା। ଆଉ ଟିକେ ରହିଲା ଇଆଡ଼େ, ଆଉ ସବୁ ସେ ବେକରେ କରାହଉଛେ। ଦେଖୁଛନ୍, ଆମର ଅମୃତଭଣ୍ଡା ବି ଇଟା ଫଲି ସାରିଛେ, ଆଉ ଇଟା ଆମ୍ ଗଛ ଅଛେ, ଆଉ ଇଟା ମର୍ଚି ବୁଟା ମାନେ ଦେଖୁଛନ୍ ତ, ଏଇଟା ମର୍ଚି ବୁଟା ମାନେ ଏଇଟା ସବୁ। ଆଉ ଇଆଡ଼େ ଫଲିଛେ ମର୍ଚି, ଗ୍ରୀନ୍ ଚିଲି। ଆଉ ଫୁଲ୍ ଫୁଲା ମାନେ ଦଉଛେ ଏବେ, ଦେଖୁଛନ୍, ଫୁଲ୍ ମାନେ ଦେଇଛେ ସବୁ। ତ ଆମେ ଟିକେ ସଫା କର୍ମା, ତାପରେ ଆଉ କଥା ହେମା। ବି ଆଇଲାନି। ଦେଖୁଛନ୍ ତ ଏଇଟା, ଆର୍ କାମ କରୁଛନ୍, ରପା ଧରିଛନ୍, ଏଇଟା ସବୁ ସଫାସଫି ଚାଲିଛେ ଆଜି। ଆଉ ବେଶୀ କିଛି ନାଇଁ ଭାଇ, ଏଇଟା ଆମେ ସେ ଦେଖୁଛନ୍ ତ ସେ ବିହନ ମାନେ ଆଣିଛନ୍ ତ ଟିକେ ରୁପି ଦେମୁ ବେଲେ ଟିକେ ସଫା କରୁଛୁଁ ଏଇଟା। ନାନୀ ମନା କରୁଥିଲେ, ଦାଦା ବି ମନା କରୁଥିଲେ, ନାଇଁ କର, ନାଇଁ କର ବୋଲିକିନା, ବଟ୍ ମତେ ବେଶୀ ଇଚ୍ଛା ଲାଗଲା କି ଇ ବିହନ ମାନେ ଦେଖିଲି କିନି କାଲି ଆଣିଥିଲେ, ତ ଆମେ ରୋପମୁ ବୋଲିକିନା ଏଇଟା କହିଲା କି ଦାଦା ନାଇଁ କର, ନାଇଁ କର ବୋଲିଥିଲେ ନା, ଫିର୍ ବି ଆମେ ଏଇଟା କରିଛୁଁ। ଆମର୍ ମାମା ଗୁଡ଼ା ବି ଆସିଛନ୍ କାମ କରବାର୍ ଲାଗି। ମାମା, ଆସ, ଆସ। ଦେଖୁଛ? ଏ ମାମା। ମାମା, ହେଲୋ କର, ହେଲୋ କରିଦିଅ, ହେଲୋ କର। ତ ଆଜି ଏଇଟା ଆମେ ରୁପମୁ ମୂଳା। ଏଇଟା ଖାଲି ମୂଳା ଅଛି ନା ନାନୀ? ନାଇଁ, ଖାଲି ମୂଳା ବିହନ ଏଇଟା। ହଁ, ଠିକ୍ ଅଛି, କୁଡ଼ା ମାରି ଦେଇକିନା ବୁଣି ଦେମୁ ନା ଏଇଟା। ଆର୍ ସେ ଧନିଆ ଟିକେ ବତରେଇ ଦେଇଥିବ, କାଲକେ ଆମେ କର୍ମା ଏଇଟା। ହଁ, ଚାଲିଛେ। ଫୁଲ୍ ଗଛ ମାନେ ଲଗେଇଛନ୍, ଦେଖୁଛନ୍। ଆଉ ଇଆଡ଼େ ସେ ଗୋଲାପ ଗଛ ବି ଲଗେଇ ଦେଇଛନ୍। ଏଇଟା ଗୋଲାପ ଫୁଲ୍ ନାଇଁ, ପୁରା ଛୋଟ ଛୋଟ ହେଇଛେ ସବୁ। ଏଇଟା ମାନେ ଫୁଲ୍ ଗଛ ମାନେ ସାଇଡ୍ ସାଇଡ୍ ରେ ଲଗେଇଛନ୍। ଆଉ ଏଇଟା ଲଗେଇଥିଲେ ପୁରା ୟେଲୋ କଲର୍, ଭାଇ, କେତେ ସୁନ୍ଦର ଦିଶୁଛେ ନି ଦେଖବାର୍ କେ। କେତେ ସୁନ୍ଦର ଦିଶୁଛେ ଫୁଲ୍। ମାମା, ଆସ, ତମେ ବି କାମ କରବ, ମାମା। ଓଇ, ମାମା ଗୁଡ଼ା। କାଁ ହେଲା ଯେ ଘାସ ମାନେ ସବୁ ରହିଯାଇଛେ, ସଫା ହେବା। ଏବେ ଇନ ଆମର ଟମାଟୋ, ବାଇଗଣ ଆଉ ମୂଲା ସବୁ ରୋପା ହେବା ଇନ। ମୂଲା ତ ବୁଣମୁ ନା ବଲନୁ, ଖାଲି ଇଟା ମାନେ ବୁଣମୁ। ଆମର୍ ମାଷ୍ଟର ଆଜ୍ଞା ବି ଆସିଗଲେ, ଦାଦା। ଏବେ ଗାଧେଇକିନା ଆସୁଛନ୍। ଆଉ ହାଏ। ଆମର୍ ସୋସିଆଲ ୱାର୍କ ଚାଲିଛେ। ନାନୀ, ମୋର୍ ଆର୍ ଭଣଜା ତିନ୍ ଜଣ ମିଶିକିନା କରୁଛୁଁ। ହଁ, ଦାଦା ଏବେ ମିଟିଂ ଯିମେ, ତ ଗାଧା ଫିଧା ରେଡି ହେଇଗଲେ ନା। ନାନୀ ଝାଡୁ ଝିକୁଛନ୍। ଏଟା ପାଣି ସବୁ ଅଠେ, ଏଇଟା ସବୁ ଏଇଟା ରେଡି କଲା ପରେ ପାଣି ପୁଣା ଛିଞ୍ଚମୁ ଆମେ। ସୋସିଆଲ ୱାର୍କ ଦାଦା। ଏ ମାମା, ମାମା ଗୋଟେ କାମ କରୁଛନ୍, ଦେଖୁଛନ୍, ମାଟି ବିଲଉଛନ୍। ଦାଦା ହେଟା ପାଣି ମନ ଦଉଛନ୍। ନାନୀ।